ଇଟା ଶିବରାତ୍ରି ଏ, ଆମେ ଆଜକା ମନ୍ଦିର୍କେ ଯାଉଛୁଁ। ହେଟା ମୋର୍ ମା, ମୋର୍ ଭେ, ମୁଇଁ। ହେ ଦେଖ, ମୋର୍ ମା ଆଉ ମୋର୍ ଭେ ଯାଉଛନ୍। ଇଟା ମନ୍ଦିର୍ ହେଲାନ। ଇଟା ଦେଖ ମନ୍ଦିର୍ ଏ। କେହେ ଡେଙ୍ଗଟା। ଚାଲ୍, ଚାଲ୍, ଭିତର ଚାଲ୍। ପହେଲା ବନ୍ଦ ଦେଖା, ଚାଲ୍। ଆମର୍ ଗାଁ ଇହାନି ବନ୍ଦ ଦେଖମା। ଆମର୍ ଗାଁ ବନ୍ଦ ଇହାନି ଦେଖମା। ଇଟା ଦେଖ, ଆମର୍ ଗାଁ ବନ୍ଦ ଏ। ଇଟା ଦେଖ, ଆମର୍ ଗାଁର ବନ୍ଦ ଏ। ଇଟା ଦେଖ ଏ। ଇହାନି ଇଟା ଦେଖ, ଗୁଟେ ଘର୍ ମୁଇଁ ତାର୍ ହେଇଛେ। ଏ ସର୍ ବୋଲ ତ। ମୋର୍ ମା ହେଟା ଧୁଇ ଯାଉଛନ୍। ହେ ଦେଖ, ଆମର୍ ଗାଁର ଇଟା ମନ୍ଦିର୍ ଏ। ଏଟା ଦେଖ, ଶିବଲିଙ୍ଗ କେତେ ଅଛେ। ପୂଜା କରିଛନ୍ ସଭେ। ଏଟା ଦେଖ, ଧୁଇ ଧୁଆ କରି ଆଇଲେନ ମୋର୍ ମା। ଏହାନି ପୂଜା କରବେ, ଦେଖମା। ହାଁ? ଏହାନି ପୂଜା କରବେ, ଏହାନି ଦେଖମା। କେ ଜାନେ? ନା, ମତେ ସୁଟିଂ କରୁଛି। ଏହାନି ପ୍ୟାଣ୍ଟ ପ୍ଲେ। ମୁଇଁ ବି ଲୋ। ତ ଦେଖ, ମୋର୍ ମା ଇହାନି ପୂଜା କରୁଛନ୍। ହରବଲତ ମହାପ୍ରଭୁ ନାଇଁ ଦିଶବା, ହେତ୍କି ଲାଗି। ଏ ନାନା ଛକ ତୋର୍ ଭେ, ହେଟା ଦେଖ ମୋର୍ ଭେ। ଏ ଭେ, ଜୁହାର କର। ପୂଜା କରୁଛି ଦେଖ। ଦେଖ, ପୂଜା କରୁଛି ଇହାନି। ଇ ମନ୍ଦିର୍ ନୁ, ଇ ଶରଣବଲା ନୁ ଯାଣା କାନେ କହେଲେ ସବୁ ସତ୍ ହେସି। ମୁଇଁ କହିଥିଲି ଯେ ସବୁ ସତ୍ ହେଇଛେ। ମୋର୍ ମା, ମୋର୍ ନାନା ବି କହିଥିଲେ ଯେ ସତ୍ ହେଇଛେ। ସବୁ ହିଁ ସତ୍ ହେସି। ଜାଣ। ଆମେ ସଭେ କହେସୁଁ ଆମର୍ ଗାଁ ଯାକି ଯେ ଯେ ଆଏସନ୍ ପୂଜା କରି। ଆମର୍ ଗାଁ ବନ୍ଧ ଦେଖ କେଡ଼େ ବଡ଼ଟା, ସବୁଆଡ଼େ ଦେଖ, ମୋର୍ ମା ଏହାନି କରୁଛନ୍। ଦେଖ, ପୂଜା କରୁଛନ୍ ମୋର୍ ମା। ଏ ଭାଇ, କେଚକେଚା ନାଇଁ କର। ଏଇଟା ଦେଖ, ଆମେ 6 ବଜାନୁ ଆଇଲୁନ ଇନକେ, 4 ବଜାନୁ ଉଠିଛୁଁ। ମା ଦେଖ, ମୋର୍ ମା ଦେଖ, ମନ୍ ତନ୍ ଦେଇକରି ପୂଜା କରୁଛନ୍। ଦେଖ, ମୋର୍ ମା ଯେ ହେକଲା ମୁଡ଼ିଆ ମାରଲା ଯେ ମୋର୍ ଭାଇ ବି ମାରେ। ଦେଖ, ମହାପ୍ରଭୁ ଗୀତ ବାଜୁଛେ ଏଇଟା। ଦେଖି ପାରୁଥିବ, ମୋର୍ ମା ଏଇଟା ପୂଜା କରୁଛନ୍। କାଣା? ଏବେ ହାତ ଦେଖା। କାଣା ଦେଖା? ଇଆଡ଼େ ଆନ୍। ତଲ୍ କର୍। ତଲ୍, ତଲ୍, ତଲ୍। ଏ ଦେଖ, କାଣା କାଣା ଧୁଇଛେ ମୋର୍ ଭାଇ। ମୁଗ୍, ଲୁଆ ଚଉଲ୍ ଓ ହେଟା ଘି ଏନ୍ତା ଲାଗୁଛେ। ଇନୁ ଯା ଯା ହେଲା ବା, ଇନୁ କହେବା ବେଲେ ସବୁ ସଚ୍ ହେବା ତବ। ସାଲୁ। ଆଡ଼େ। ଦେଖ, ପଲାଲାନ ମୋର୍ ମା। ଆର୍ ହେନ୍କେ ଯିମା ଏହାନି, ପୂଜା କରବା ମୋର୍ ମା। ଘଣ୍ଟି ବଜଉଛେ। ଏଟା ଦେଖ, ଶିବଲିଙ୍ଗ ଅଛେ ତଲେ। ସିନୁ ମଖା ଅଛନ୍। ଏଟା ଟିକେ, ମୁଇଁ ଟିକେ ପୂଜା କରିମି, ଦେଖ, ଖାଲି ପୂଜା କରିମି। ଏଟା ଦେଖ, ଆମେ ଯାଉ ଉପାସ ରହେମୁ, ଏଟା ଶିବରାତ୍ରି। ଦେଖ, ଅନ୍ଧାର ଅଛେ, ଇନୁ ଦୁଇଟା ଘଣ୍ଟି ଅଛେ, ହେଲେ ଗୁଟେ, ହେଦେ ଗୁଟେ। ଇଟା ଦେଖ, ତୁଲସୀ ଚଉରା ଏ, ଦୁଇଟା ତୁଲସୀ ଚଉରା ଅଛେ, ଆଉ ଗୁଟେ ଦେଖାମା। ଏଟା ଦେଖ, ଏଇଟା ଗୁଟେ। ଏ ଦେଖ, ଏଇଟା ସବୁ କାନ୍ଥି ତରା ତରା ମହାପ୍ରଭୁ ଅଛନ୍। ଏଟା କୁବେର ମହାରାଜ ଅଛନ୍, ମତେ ଲାଗୁଛେ। ଇଟା କା ମହାପ୍ରଭୁ ବୋଲେ ଶନି ହିଁ ନାଇଁ ଲାଗ୍ବା। ଇଟା ଦେଖ, ଗଣେଶ ମହାପ୍ରଭୁ। ଆଉ କାନ୍ଥି ତରା ଆଡ଼େ ସବୁଆଡ଼େ ଏଇଟା ମହାପ୍ରଭୁ ଅଛନ୍। ଏଟା ଦେଖ, ହନୁମାନ ବୀର। ଏଇଟା ଦେଖ ଶିବ ମହାପ୍ରଭୁ। ଭିତର୍ ଦେଖମା, ଏହାନି ମନମା ଘରେ ପୂଜା କରବି। ଏହାନି ବାହାରେ କରିକି ଭିତରେ କରୁଛନ୍। ପୂଜା କରୁଛନ୍ ଦେଖ। ଏଟା ଭିତରେ କରୁଛନ୍ ଏହାନି। ଏଟା ପୂଜା। ହଁ, ସିନ୍ଦୁର ଇନ ମଖାସନ୍ ଗୋ। ହାଁ? ସିନ୍ଦୁର, ସିନ୍ଦୁର। ହଁ। ମଖାମି। ହଁ। ତୁମର ପୂଜା ସାମାନ ଏଠି ରଖ। ହଁ। ଏଟା ଖାଲି ରଖ। ଏଠି ରଖ, ଚନ୍ଦନ ସିନ୍ଦୁର। ଏଟା ଦେଖ, ପୂଜା କରୁଛନ୍ ମୋର୍ ମା, ମୋର୍ ଭାଇ। ଏଟା ପୂଜାରୀ ଅନ୍। ଏ ମୁନା, ଏ ମୁନା, ଇଆ ଟିକେ ପୂଜା। ଦେଖ, ପୂଜା କରୁଛନ୍ ମୋର୍ ମା। ଏଟା ମୋର୍ ମା ଦେଖ ଶିଖଉଛେ। ମୋର୍ ମା ଜାନୁଛେ। ଦେଖ, ହେ ଦେଖ, ଶିବଲିଙ୍ଗକେ ଚଢ଼ଉଛେ, ମୋର୍ ଭାଇ ଚଢ଼ାଲା। କାଣା ବାପ ତୋର ନାଁ? ତୋ ବାପା ନାଁ କାଣା? ମା ନାଁ? ନା, ନା, ଇନି ଜାନେ ଗୋ। ଜୁହ ବନା ରୁକୋ। ଏଟା ଦେଖ, ମୋର୍ ମାମା ପୂଜା କରୁଛେ। ଆଗ ହେନୁ କରସନ୍, ତାପରେ ଇନୁ କରସନ୍, ତାପରେ ଇନୁ କରସନ୍। ଏଟା ଶିବଲିଙ୍ଗ ବଡ଼ଟା। ଆଗ ମାମୁଁ ଲେ ଅଧା ରଖନି, ଆମୁ ବି କରମୁ। ଦେଖ, ଗୁରସ୍ ନା ଗାଏ ଘି ଦେମୁ। ପାଏନ୍। ଦେଖ, ମୋର୍ ମାମା ଘରେ ଆନି ପୂଜା କରବା। ଏହାନି ମୁଇଁ ପୂଜା କରମି। କ୍ଷୀରୋଦ୍ର। କ୍ଷୀରୋଦ୍ର, କ୍ଷୀରୋଦ୍ର। ରୁଦ୍ର। କ୍ଷୀରୋଦ୍ର। କ୍ଷୀରୋଦ୍ର। କ୍ଷୀରୋଦ୍ର ସର୍ବଲୋକମଙ୍ଗଳ। ତପସ୍ୱିନୀ। ତପସ୍ୱିନୀ ସର୍ବଲୋକମଙ୍ଗଳ। ସୁମିତ୍ରା। ସୁମିତ୍ରା ସର୍ବଲୋକମଙ୍ଗଳ। ଦେଖ, ଜୁହାର କରୁଛେ। ତୁମର ସର୍ବଲୋକମଙ୍ଗଳ। ହଁ, ହେଲା। ଜୟ ଜୟ କର ଭଗବାନଙ୍କର ଦୁଃଖ ମଙ୍ଗଳ ବାବା। ଶିବ ହେ ମହାଦେବ। ନେ, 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 ପାଣି, ପାଣି। ସଦା ଆନନ୍ଦ କର ମହାଦେବ କାଶୀପୁରୀ ଶ୍ରୀ ଶ୍ରୀ ଭଗବାନ ସଦା। ଏହାନି ମୁଇଁ ପୂଜା କରମି ହେତେ। ହଁ, ଠିକ୍ ଅଛି। ଟପ ଟପ ଉସୁରା, ଏଇଟା ଜହ ଟାଇମ୍ ହେଇଯିବା। ଏଗାର ମନ୍ଦିର ଏଇଟା ଦେଖ, ଆମର ସୁମି ଭାରି ପେନ୍ ଦଉଛି। ଆମର ସୁମିରା ପେନ୍ ଦଉଛି ସବୁ ମହାପ୍ରଭୁ ମାନକି। ଆମର ସୁମି ଏଇ ରାତି 4 ବଜାନୁ ଉଠିଛି, ଏଇ ପୂଜା କରି ଯିମି, ପୂଜା କରି ଯିମି ବୋଲିକରି। ଆରେ ସାରା ଝୁମରାନି, ଆଉ ଏରା ବାହାରେ କିନ୍ଦ୍ରି କିନ୍ଦ୍ରି ପୂଜା କରୁଛି। ଗଣେଶ ମହାପ୍ରଭୁ ଏଇଟା। ହେରା କିନି ଦେ, ପେନ୍ ଟିକେ ଖାଇବୁ କିନି। ହନୁମାନ। ନେଛି। ହନୁମାନ ମହାପ୍ରଭୁ, ହନୁମାନ ବୀର ଇଟା। ଇଟା ଶିବ ବାବା।